ଚାଷ୍ କର୍ମା ଏନ୍ତା, କମ୍ ଖର୍ଚ୍ଚାରେ ହେବା ଯେନ୍ତା। ନମସ୍କାର, ମୁଇଁ ଆପଣଙ୍କର ଚାଷୀ ଭାଇ ରାମ। ଆର୍ ଆଜି ମୁଇଁ ଚାଷ୍ ଯେନ୍ ଦେଖୁଛେଁ, ପଡ଼ଲା ଧାନ୍ ଉପରେ ଇଟା ଆମେ ଏନାଲିସିସ୍ କରୁଛୁ, ପଡ଼ଲା ଧାନ୍କେ ଉଠେଇ ହେବା କେଁ, ଉଠାବା। ଆସୁନ୍ ଦେଖମା, ଧାନ୍ ପଡ଼ବାର୍ ମେନ୍ ମୁଖ୍ୟ କାରଣଟା କାଣା? ଧାନ୍ ପଡ଼ବାର୍ ମୁଖ୍ୟ କାରଣ ହଉଛେ, ଦେଖୁନ୍, ବୁନା ଧାନ୍। ଇଟା ବୁନା ଧାନ୍ ଯଦି ହେବା ବୋଇଲେ ଧାନ୍ ପଡ଼ବା ପହେଲା। ଦୁଇ ନମ୍ବର ଇଟା ଦେଖୁନ୍ ଲଟା, ଇଟା ହଉଛେ ସମନା ଲଟା। ଇ ଲଟା ଯଦି ଧାନ୍ରେ ଥିବା ବୋଇଲେ ଧାନ୍ ବାଧ୍ୟ ପଡ଼ବା। ତାର୍ ସାଙ୍ଗେ ଧାନ୍ର ଯଦି ହାଇଟ୍ ହେବା, ହାଇଟ୍ ଯଦି ଅଧିକା ହାଇଟ୍ ହେବା ବୋଇଲେ ବି ଧାନ୍ ପଡ଼ବା। ଆର୍ ୟୁରିଆର ପରିମାଣ, ଯବକ୍ଷାରଜାନର ପରିମାଣ ଯଦି ଆମେ ଅଧିକା ଦେମା, ତାହେଲେ ବି ଧାନ୍ ପଡ଼ବା। ଯଦି ଧାନ୍ ତିନ୍ ଟାଇପ୍ରେ ପଡ଼ସି। ପହେଲା ହଉଛେ ବୁନ୍ଧୁ ପଡ଼ସି, ବୁନ୍ଧୁ ଢୁଲି ଯାଏସି, ଯେନ୍ଟାକି ବୁନା ଧାନେ ପଡ଼ସି। ଦୁଇ ନମ୍ବର ହଉଛେ ଚେରୁ ଉଫଡ଼ି ଯାଏସି। ସେଟା ଯଦି ଆର୍ଦ୍ରତା ରହେସି, ଜମିନରେ ଯଦି ଆର୍ଦ୍ରତା ଅଧିକା ରହେବା, ପାଏନ୍ ଚାଲୁଥିବା ନ, ତାହେଲେ ବୁନ୍ଧୁ ଢୁଲି ଯାଏସି। ଆର୍ ଗୁଟେ ଟାଇପ୍ ପଡ଼ସି କି ଗଏଁଠ୍ ଉପରୁ ପଡ଼ି ଯାଏସି, ଏଟା ବାଘ ହେଇକିରି, ଯେନ୍ଟାକି ଗଛ ତଲେ ରହେସି, ଆର୍ ଗଛ ତଲେ ରହେସି ବୋଲିକିରି ସେଟା ପଡ଼ସି। କାଣା ହେସି, ଧାନ୍ ପଡ଼ବାର୍ ଆର୍ ଗୁଟେ ମୁଖ୍ୟ ଲକ୍ଷଣ ହଉଛେ, 1 ସ୍କୋୟାର ମିଟରରେ ହାରାହାରି 100ଟା ଗଛ୍ ରହେବାର୍ କଥା। ଆରୁ ସେ ଯଦି 100ଟା ଗଛ୍ନୁ ଯଦି ଅଧିକା ରହିଯିବା, ଗଛଟା କାଁ ହେବା, କମ୍ପିଟିସନ୍ କରିକିରି ବଢ଼ବା। ଇତାର୍ ଦ୍ୱାରା କାଣା ହେବା, ଗଛଟା ଆମର୍ ସମ୍ବଲପୁରୀ ଭାଷାରେ ସିଲୁଆ ହେଇଯାଏସି ବଲସନ୍। ଯେନ୍ଟାକି ଗଛତଲ୍ ମାନକୁ ଦେଖୁନ୍, ହେ ଗଛତଲ୍ ମାନକୁ ଏକା ହେ ଜିନିଷ୍ ହେସି, ସିଲୁଆ ବଲସନ୍। ଡେଙ୍ଗ୍ ହେଇଯିବା, ବୁନ୍ଟା ପୁରା ପତଲା ହେବା ଆର୍ ପଡ଼ିଯିବା। ଇଟା ହଉଛେ ତିନ୍ଟା। କାଣା ସ୍ପ୍ରେ କର୍ମା? 16-52-34 NPK ଆର୍ ବୋରନ୍ 10.5%। ଆମେ NPK spray କର୍ମା 1 ଲିଟରରେ 3 ml, ଆଉ ବୋରନ୍ ସ୍ପ୍ରେ କର୍ମା 5 ml, ଦୁଇଟା ମିଶେଇ ଦେମା ଆର୍ ତାହାକେ ସ୍ପ୍ରେ କର୍ମା ବୋଇଲେ ଧାନ୍ ନି ପଡ଼େ। ଆର୍ ଧାନ୍ର ଉପରେ ଆମେ ଯଦି ସିଲିକନ୍ ବୋଲିକରି ଗୁଟେ ଅନୁସାର ଆଏସି, ଯଦି ତାହାକେ ଆମେ ପ୍ରୟୋଗ କର୍ମା, ତାହେଲେ ବି ଧାନ୍ଟା ନି ପଡ଼େ। ଗଛର୍ ବୁନ୍ଧେ ଯଦି ଲିଗନିନ୍, ପ୍ଲେଗଡିନ୍ ଆର୍ ସୁଇଲେଜ୍, ଇ ତିନ୍ଟା ଜିନିଷ୍ ଯଦି ରହେବା ବୋଇଲେ ଧାନ୍ ତାହା ନି ପଡ଼େ। ଇ ତିନ୍ଟା ଜିନିଷ୍ ଯଦି ରହେବା, ଧାନ୍ ତାହେଲେ ନି ପଡ଼େ। ଆର୍ ଧାନ୍ଟା ମେନ୍ ହଉଛେ ଉଚା। ଉଚା ଯଦି ଜହ ରହେବା, ଇ ଗ୍ରେଭିଟି ତାର୍ ବୁନ୍ଧର୍ ସାଙ୍ଗେ ଗ୍ରେଭିଟି ତାର୍ ପାୱାର ଅଧିକା ହେଇଯିବା, ସେଥିର୍ଲାଗି ଧାନ୍ଟା ପଡ଼ବାର୍ ଚାନ୍ସ ଅଧିକା ରହେବା।